ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର୍ ଜୁହାର ଓ ସାନମାନଙ୍କୁ ମୋର୍ ଢେର୍ ସାରା ସ୍ନେହର ଭଲ ପାଇବା ଓ ଆଶୀର୍ବାଦ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ଫିର୍ ଦେଖମା ଚାଲୁନ୍ ଆଜିର ବ୍ଲଗ୍। ଆଜି ମୁଇଁ କିନି ଗୁଟେ ମେଡ଼ିସିନ୍ ଶାଗ୍‌ଟେ ରାନ୍ଧମି। ଦେଖମା କେନ୍ତା କରି ରାନ୍ଧମି, କାଣା କରମି, ଆମର୍ ଶରୀର୍ ପକ୍ଷରେ କାଣା ହିତକାରୀ ସେ ଶାଗ୍‌ଟା, ଦେଖମା ଚାଲୁନ୍। ମୁଇଁ ଇଟା କୁନ୍ଦୁରୁ ନେଇଛେଁ, ଆମର୍ ବାରିରେ ଯେନ୍ ଫଲିଥିଲା କୁନ୍ଦୁରୁ, କଷି କଷି କୁନ୍ଦୁରୁ ପୁରା ଭାଜିକିରି ଖାଇଲେ ଭଲ୍ ଲାଗ୍‌ସି। ତ ମୁଇଁ ଇଟା କୁନ୍ଦୁରୁକେ କିନି କାଟି ଦେଇଛେଁ ଚାର୍ ଚାର୍ ପିସ୍ କରି। ଆଉ ଇଟା କଢ଼େଇରେ ତେଲ୍, ସୁରଷୋ, ମିର୍ଚା ପକେଇକରି କୁନ୍ଦୁରୁକେ ଇଟା ଭାଜବାର୍ ଲାଗି ପକେଇଦେଲିନ। ଆଉ ଇଟା ମୁଇଁ ଭାଜି ଦଉଛେଁ, ଦେଖୁନ୍। କୁନ୍ଦୁରୁକେ ଇଟା ଲାଲ୍ ହେବା ପର୍ଯ୍ୟନ୍ତ ପୁରା ଭାଜ୍‌ମି। ହଲ୍‌ଦି ଆଉ ନୁନ୍ ଇଟା ଦେଇଦେଲିନ। ଆଉ ଇଟାକେ ଭାଜ୍‌ମି ଲାଲ୍ ହେବାର୍ ତକ୍। ଟିକେ ତାର୍ ଢାଙ୍କୁଣୀଟା ଢାଙ୍କି ଦେଇକିରି ଟିକେ ଭାଜି ଦଉଛେଁ, ତାପରେ ଢାଙ୍କୁଣୀ ଦେଇଦେମି। ଦେଇଦେମି। ଇଟା ଦେଖୁନ୍, ସିଝିଗଲାନ, ପୁରା ଲାଲ୍ ଲାଲ୍ ହେଇଗଲାନ। ହେଇଗଲାନ ମୋର୍ ଇଟା କୁନ୍ଦୁରୁ ଭଜା, ଓହ୍ଲେଇ ଦେମି। ଆଉ ମେଡ଼ିସିନ୍ ଶାଗ୍ ଯେନ୍ କହୁଥିଲି ଆପଣମାନଙ୍କୁ, ଦେଖମା କେନ୍ତା କରି ରାନ୍ଧସି, କାଣା କରସି ଯେ ଆମର୍ ଶରୀର୍ ପକ୍ଷରେ ତାର୍ ମାନେ ଲାଭ କାଣା ସେ ଶାଗ୍‌ଟା, ଦେଖମା ଚାଲୁନ୍। ମୁଇଁ ଇଟା ଆଗରୁ ଭାତ୍ ହେଇଯାଇଥିଲା, ଦାଏଲ୍ ବି ପରଝି ଦେଇଥିଲି। ଆଜି ମୁଗ ଡାଲି ରାନ୍ଧିଥିଲି। ବଦଲି ବଦଲି ଦାଏଲ୍ ଖାଇଲେ ଭଲ୍ ଲାଗ୍‌ସି, ଗୁଟେ ପ୍ରକାର୍ ଦାଏଲ୍ ସବୁବେଲେ ଖାଇଲେ ଭଲ୍ ନି ଲାଗେ। ତେଣୁକରି ବଦଲି ବଦଲି ରାନ୍ଧସି। କାଲି ତ ହରଡ଼ ଦାଏଲ୍ ରାନ୍ଧିଥିଲି, ବେଲେ ଆଜିକା ଇଟା ମୁଗ୍ ଦାଏଲ୍ ରାନ୍ଧଲି। ଆଉ ଇଟା ଦେଖୁନ୍, ସେ ଶାଗ୍ ରାନ୍ଧବାର୍ ଲାଗି ତେଲ୍, ସୁରଷୋ, ମିର୍ଚା, ଲେସୁନ୍ ଇଟା ମାନେ ସବୁ ଦେଇ ଦେଇଛେଁ। ଆଉ ଇଟା ଦେଖୁନ୍, ଆମର୍ ହଉଛେ ସୁନସୁନିଆ ଶାଗ୍, ଆମର୍ ଇଆଡ଼େ କହେସୁଁ ସୁନସୁନିଆ ଶାଗ୍ ବୋଲିକିରି। ଚାର୍ ଚାର୍ ପତର୍ ହେଇକିରି ଯେନ୍ ହେସି ରୁଲିମାନଙ୍କୁ, ପାଏନ୍ ଜାଗାମାନଙ୍କୁ। ଦେଖୁନ୍, ଇଟା ହଉଛେ ଆମର୍ ଶରୀରର ତାର୍ ମାନେ ଏକ ନମ୍ବର୍ ମେଡ଼ିସିନ୍‌ଟେ। ମେଡ଼ିସିନ୍ ହିସାବରେ ତାର୍ ମାନେ ଇଟା ବ୍ୟବହାର୍ କରସନ୍, ଲୁକେ ଖାଏସନ୍। ଇଟା ହଉଛେ ସୁନସୁନିଆ ଶାଗ୍, ଆମର୍ ନିଦ୍‌ର ଲାଗି ବଢ଼ିଆଁ ମେଡ଼ିସିନ୍ ଇଟା ପୁରା। ଇ ଶାଗ୍ ଖାଇ ଦେଇକିରି ଶୁଇବେ ବେଲେ କିନି ପୁରା ବଢ଼ିଆଁ ନିଦ ହେସି। ଯାହାକେ ବି ନିଦ ନି ହଉଥିବା, ଇ ଶାଗ୍ ଖାଇବେ ଭାଜିକରି, ବହୁତ ବଢ଼ିଆଁ ଆରାମସେ ପୁରା ନିଦ ହେସି। ଭଲ୍ ଶାଗ୍ ଏ, ମତେ ତ ଭଲ୍ ଲାଗ୍‌ସି ପୁରା ସୁନସୁନିଆ ଶାଗ୍, ଯେତେ ଦେଲେ ଖାଇଦେସି, ଭଲ୍ ଲାଗ୍‌ସି। ବାକି ନିକେ ଆମେ କମ୍, ଆମର୍ ପରିବାରରେ କମ୍ ଜଣ ଅଛୁଁ, ହେଥିର୍ ଲାଗି ତ ମୁଇଁ ଇଟା ବାଇଗନ୍ ମାଖନ୍ ନି ଲଗେଇ କିଛି। ଆପଣମାନେ ଚାହିଁଲେ ବାଇଗନ୍ ବି ଲଗେଇ ପାରବେ, ଏଥିରେ ମାଖନ୍ ବି ଲଗେଇ ପାରବେ, ପିଆଜ୍ ବି ଭାଜିକରି, କଟା ପିଆଜ୍ ଭାଜିକରି ବି ଦେଇପାରବେ। ମୁଇଁ କାହେଁ ଲାଗି ନି ଦେବାର୍ କି ମୁଇଁ ଖାଲି ଲେସୁନ୍ ଟିକେ, ସୁରଷୋ ମିର୍ଚା ଟିକେ ଦେଇକି ଭାଜୁଛେଁ। କାହେଁ ଲାଗି ବେଲେ କି ଜହ ହେଇଯାଏସି ବାଇଗନ୍, ପାତଲ୍‌ଘଣ୍ଟା ହେଟା ମାନେ ଦେଲେ, ପିଆଜ୍ ଦେଲେ। ତ ଖାଇବାର୍ ଲାଗି ଆମର୍ ଘରେ ବେଶୀ ଲୋକ୍ ନିନ, ତ ମୁଇଁ ହେଥିର୍ ଲାଗି ଏନ୍ତା କରି ରାନ୍ଧସି। ପିଆଜ୍ ନି ଦିଏଁ, ପିଆଜ୍ ଦେସି କେବେ କେନ୍ତା, ବାକି ବାଇଗନ୍ ମାଖନ୍ ନି ଦିଏଁ, ବେଶୀ ହେଇଯିବା ଶାଗ୍ ବୋଲିକିରି। ଦେଖୁନ୍, ଇଟା ହେଇଗଲାନ। ଆପଣମାନେ ବି ଖାଉନ୍ ଇ ଶାଗ୍, ନିଦ ବଢ଼ିଆଁ ହେସି। ଆମର୍ ଶରୀର୍ ପକ୍ଷରେ ପୁରା ଲାଭଦାୟକ ଶାଗ୍ ଇଟା। ଭିଟାମିନ୍ ବି ଅଛି ଭଲ୍। ଦେଖୁନ୍, ଇଟା ଓହ୍ଲେଇ ଦେଲିନ। ଆଉ ଆଜି ଆମର୍ ସୋମବାର୍ ମାର୍କେଟ୍ ବଏସି ଆମର୍ ଗାଁରେ, ମୁଇଁ ଆଘର୍ ଭିଡିଓରେ ଆପଣମାନଙ୍କୁ କହିଥିଲି। ବେଲେ ଇଟା ଦେଖୁନ୍, ଆଜ୍ଞା ସବୁ ଟିକେ ଟିକେ ଖାଇବାର୍ ଲାଗି ପନିପରିବା ଆନିଛନ୍। ଆଉ ଏ ଶାଗ୍ ଯେନ୍ ଗଦା ହେଇଛେ କିନି, କୁବି ଶାଗ୍ ହେନ ତଲେ, ହେଟା ସବୁ ଆମର୍ ଗାଏମାନଙ୍କୁ ଦେବାର୍ ଲାଗି ଏଟା ମାର୍କେଟ୍‌ରୁ ଆନିଛନ୍। ଆମର୍ ସୋମବାର୍ ମାର୍କେଟ୍ ବଏସି। ତ ଏଟା ମୁଇଁ ଖାଇ ପିଇ ସାରିଥିଲୁନ, ଭିଡିଓ ଟିକେ ମଝିରେ ଏଟା ବନ୍ଦ କରିଦେଇଥିଲି। ରନ୍ଧା ବଢ଼ା ସରିଗଲା, ଘର୍ ଦୁଆର୍ ସାଫ୍ ରାଫ୍ କରିକିରି ଖାନା ପିନା ସରିଗଲା। ଆଉ ଆଜ୍ଞା ଆନିଥିଲେ ପନିପରିବା, ନେଇ ରଖିଥାଇ ତାଲି। ବେଲେ ମୁଇଁ ଇଟା ସବୁ ପନିପରିବା ଗଦେଇକରି ବାଛିଦେଲି। ଆଉ ଇଟା ରଖୁଛେଁ ତୁନ୍ ଶାଗ୍ ଡାଲାରେ। ଡାଲାରେ ରଖୁଛେଁ, ଆଉ ଅଧା ଅଧା ଫ୍ରିଜ୍‌କେ ନେଇକି ଭରିଦେମି। ଆଉ ଇଟା ଅଧା ଇନ ବ୍ୟବହାର୍ କରବାର୍ ଲାଗି ରନ୍ଧା ଘରେ ରଖୁଛେଁ ଇଟା ପନିପରିବା ଡାଲାରେ। ଆଉ ଇଟା କେତେଟା ପନିପରିବା ପଲିଥିନ୍ ମାକୁ ଭରୁଛେଁ ଫ୍ରିଜ୍‌ରେ ରଖିଦେବାର୍ ଲାଗି। ଅଧା ଏଟା ଇନ ରଖିଦେଇଛେଁ। ତୁନ୍ ଶାଗ୍ ଡାଲାରେ। ଆଉ ଆପଣମାନେ ମୋର୍ ଭିଡିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖିଥିବାରୁ ଧନ୍ୟବାଦ। ଆଉ ମୋର୍ ଭିଡିଓ କେନ୍ତା ଲାଗଲା, କମେଣ୍ଟ ଜରିଆରେ ଜଣାବି। କମେଣ୍ଟ କରବାଟା ନି ଭୁଲବି। ଆଉ ଭଲ୍ ଲାଗଲେ ଲାଇକ୍ କରବି, ସେୟାର କରବି, କମେଣ୍ଟ କରବି। ଆଉ ମୋର୍ ଚ୍ୟାନେଲ୍‌କେ ଯେନ୍‌ମାନେ ବି ନୂଆ ଆସୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବି ଆଉ ପାଖେ ଥିବା ଘଣ୍ଟି ବଟନ୍‌କେ ପ୍ରେସ୍ କରିଦେବି। ଆପଣମାନଙ୍କର୍ ନିକେ ସବୁ ନୋଟିଫିକେସନ୍ ଯିବା, ଯେନ୍ ଭିଡିଓ ବି ମୁଇଁ ଅପଲୋଡ଼ କରମି ନୂଆ ହେଇକରି, ଆପଣମାନଙ୍କର୍ ନିକେ ପ୍ରଥମେ ପହଞ୍ଚିବା। ହେଥିର୍ ଲାଗି ଘଣ୍ଟି ବଟନ୍‌କେ ପ୍ରେସ୍ କରିଦଉନ୍। ଆଉ ଆଜିର ବ୍ଲଗ୍ ଏତ୍କି, ଫିର୍ କାଲିର ବ୍ଲଗ୍ ଦେଖମା। ଲାଷ୍ଟ ପର୍ଯ୍ୟନ୍ତ ଦେଖିଥିବାରୁ ଆପଣମାନଙ୍କୁ ଅଶେଷ ଅଶେଷ ଧନ୍ୟବାଦ। ଆଉ କାଣା କହେମି? ଠିକ୍ ଅଛି, ଫେର୍ ରହେଲି। ନମସ୍କାର।